ତ ଇଟା ଦେଖୁନ୍, ଅକ୍ଷୟ ତୃତୀୟା ବାସି ଦିନର ଭିଡିଓ ଏ। ଆଉ ମୁଇଁ ଇଟା ବୋଲଛେଁ, ଇଟା ମୋର୍ ନନ୍ଦ ମାନେ ଛିଉଛେ ଲଟା ଲୁଟି। ଆଉ ଭାଞ୍ଜିକେ ଦେଖୁନ୍, ସେ କେନ୍ତା କେନ୍ତା କରୁଛନ୍ ଯେ ସେନୁ ଠିଆ ହେଇକିରି, ସେ ବି ଦେଖୁଛନ୍ ଆଉ। କାଣା ଖାଉଛ ପ୍ରଜ୍ଞା? ତାପରେ ଦେଖୁନ୍, ଆମେ ପୁରୀ ତରକାରୀ ବନେଇଥିଲୁ, ତ ଇଟା ଖାଉଥିଲେ। ପୁରୀ ତରକାରୀ ଭଲ୍ ଲାଗୁଛେ ତରକାରୀ? ଆଉ କେନ୍ତା ସେନେ ଖାଇବାର୍, କେତେଟା ଖାଇଲନ? ଇହାଦେ ତୁମର୍ ମା ଦଉଛନ୍? ଦେଇ ସାରିଲେନ ଯେ ଖାଉଛ? ହଁ। ଗାଧଲନ କି ନି? ଏ ମା ଗୋ, ଗାଧି ଗୁଧା କରି ବଲ। ଇ ବା, ମୋର୍ ମେଇ ବି ଗାଧଲେନ। ଇ ବା ଗୋ, ମୁହେଁ ଭରିଛେ ଆଉ। ହଁ। ଦେଖୁନ୍, ସେ ବନୁଛି। ମୋର୍ ମାଇ। ମୋର୍ ମାଇ, ଆମେ ଗାଧି କରି ଆନୁ ନା। ଯେ ବ୍ଲଗ୍ ଷ୍ଟାର୍ଟ କରବ ପରେ। ବ୍ଲଗ୍ ଷ୍ଟାର୍ଟ କରିମୁ ଇହାଦେ। ଇହାଦେ ବ୍ଲଗ୍ ଷ୍ଟାର୍ଟ କରବେ। ତାପରେ ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଯେ ଭଗବାନଙ୍କର କୃପାରୁ ଆପଣମାନେ ଭଲରେ ଥିବେ ଆଉ ଆମେ ବି ସମସ୍ତେ ଭଲରେ ଅଛୁଁ। ତ ଚାଲୁନ୍, ଆଜିର ବ୍ଲଗ୍କେ ଇନୁ ଷ୍ଟାର୍ଟ କର୍ମା। ମୁଇଁ ମିତା ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ ମିତୋ କୁକିଂ ଆଣ୍ଡ ବ୍ଲଗ୍ ଚ୍ୟାନେଲ୍ରେ। ଆଉ ମାଇ ଭାଞ୍ଜି ଆମେ ଦୁଇ ଜଣ ଗାଧିକିରି ଆଇଲୁନ। ଆଜ୍ ମୋର୍ ଭାଞ୍ଜି ବ୍ଲଗ୍ ଷ୍ଟାର୍ଟ କରମି ବୋଇଲେ, ହେଥିର୍ଲାଗି କେନ୍ତା ଷ୍ଟାର୍ଟ କଲେ ଯେ ଦେଖଲେ। ଆଉ ଗାଧିକିରି ଆସଲେନ, ଭୁତମୁଡ଼ି ବାଗି ହେଇଛନ୍ ଆଉ ଖାଉଛନ୍ କାକେର୍। ଦେଖେଇ ଦିଅ, କାକେର୍ ଖାଉଛ ଯେ। ଇଟା କାକେର୍ ଖାଉଛନ୍। ଆଉ ମୋର୍ ଭାଞ୍ଜି ମୋର୍ ସାଙ୍ଗେ ଆଜ୍ ଗାଧଲେ, ଆଉ ଦୁହି ମାଇ ଭାଞ୍ଜି ଗାଧି ସାଇଲୁ ଇଟା। ଆଉ ପୁରୀ ତରକାରୀ ତ ନାସ୍ତା କରି ସାଇଲେନ, ପୁରୀ ତରକାରୀ ବନା ହେଇଥିଲା। ତ ଚାଲୁନ୍ ଫେର୍ ଆଗକେ ମୋର୍ ଭାଞ୍ଜି କାଁ କାଁଟା ଆଜ୍ କରୁଛନ୍ ଯେ ଆପଣମାନେ ଭିଡିଓକେ ଦେଖୁଥଉନ୍। ତ ଯାଉଁ ଯିମା ରନ୍ଧା ଘରକେ, ହାଁ? ଚାଲ। ତୁମର କାଟବାଟା ବି ଦେଖିଦିଅ, ନାଚି କରୁଥିବା। ତୁଇ ଦେଖେଇଥିତୁ ବୋଲେ ହାଡୁ ଠିକ୍ ହେଇଯିତା। ତ ଦେଖୁନ୍, ମୁଇଁ ଚକୋଲେଟ୍ ଖାଉଛେଁ, ଆଉ ଦେଖୁନ୍, ମସଲା ଜାଦା ହେଇଯାଇଥିଲା। ଦେଖୁନ୍, କୁରକୁରେ, ଫୁକା, ଆଉ ଚକୋଲେଟ୍ ଗୁଟେ ଟଙ୍କିଆଟା। ଆଉ ଦେଖୁନ୍, କେନ୍ତା ଫୁକସନ୍ ଯେ ଆମକୁ ବତେଇ ଦଉଛେ। ଏନ୍ତା ହିଁ ଫୁକବେ। ଦେଖେନି। 10 ଟଙ୍କା ଖାଲି ଦଉଛେ। ଭଲ ଲାଗଲା। କାଣା ଗୁଟେ ପିଲା? ତୁରতুରି। ମୋର୍ ଘର୍ ବଡ଼। ମୋର୍ ପିଅନ ଦାଦା ଏଇଟା ଶୋଇ ଦେଇଛନ୍ ଦେଖୁନ୍। କେଚେର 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 କେଚେର। ତ ଦେଖୁନ୍, ମୋର୍ ଭାଞ୍ଜିକେ କେନ୍ତା ଥାକେ ଶୁଇଛନ୍, କାଁ କାଣା କହୁଛନ୍ ଯେ, ଯାଇକିରି କନ୍ଥାପଟା ଉପରେ ଶୁଇଛନ୍। ଆମେ ଇନୁ ଟାଏଲ୍ ଲଗାମୁ, ଟାଏଲ୍ ଟୁଟା ଟିକେ ଦେଇଦେମୁ ଏଥର ଠିକ୍। ତାକର୍ ଲାଗି ଇଟା ଗୁଟେ ଛୋଟ୍ଟେ ବଖରା ବନେଇ ଦେଇଛୁଁ ରହେବେ ବୋଲି। ଏ କି ନି? କହ, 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 କାଣା ବୋଲଛ ଯେ କହ। ହେଡ଼େ କଲେ କଲେ କହବ ଯେ କେନ୍ ଶୁଭେ ଗାଇସ୍ ମାନେ, ଶୁଭେ ନେଇ ନ କାହାକେ। ହଁ? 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 ସବକିରୁ ବଡ଼। କହ। ଏ କହ। କାକେର ଖାଉଛ ଦେଖୁନ୍। ହଁ? ଦୁଇ ବହେନ୍ ମାନେ ଲଲେଇ ଆନଛି, ହେଥିର୍ ବସିଛନ୍ ତମର୍ ପାଖେ ଖାଇମୁ ବୋଲି। ହେ କି ନି? ହଁ? ହଁ? ମାଗୁଛନ୍ ଟିକେ ଟିକେ। ମାଗୁଛନ୍ ଟିକେ ଟିକେ, ଖାଇ ଦଉଛନ୍, ଫେର୍ ଖାଇ ଦଉଛନ୍। ହଁ। ମୋର୍ ଭିଡିଓ ଯେ ଦେଖବ, ସବସ୍କ୍ରାଇବ୍ କରବ, ଲାଇକ୍ କରବ, ଓକେ ବୋଲୁ କି? ଓକେ ବୋଲବେ କି? ଶିଖେଇଦେଲି ନା। ସେୟାର କରବ, ସେୟାର କରବ। ଆମ ସବକିରୁ ବଡ଼ ମାନେ ଜୁହାର କରବ। ସବକିରୁ ବଡ଼ ଜୁହାର କରବ। ଭଲ୍ କହି ଜାନଲ, ହେଥିର୍ ଲାଗି କରି ତମକୁ ଆମେ ପୁରସ୍କାରଟେ ଦଉଛୁଁ, ଧର। Thank you ବୋଲେ। ଇଏ ମା, ମୁହଁଟା ଭରି ଦେଇଛେ, ଶୁଭା ନାଇଁ। Thank you. ହଁ। ୱେଲକମ୍। ଭଲ୍ କାଁକେର୍ ଖାଇ ଜାନଲ କି, ହେଥିର୍ ଲାଗି ଦେଇଛୁଁ। ହଁ। Good, good, good. Good, good, good. ତ ଦେଖୁନ୍, ଆମର୍ ରନ୍ଧା ବଢ଼ା ସରିଗଲା, ଆଉ ଇଟା ଭେଣ୍ଡି ଆଉ ପିଆଜ କରି ଇଟା କରିଛୁଁ। ଆଉ ତାପରେ ଇଆଡ଼େ ରନ୍ଧା ହେଇଛେ ଦାଏଲ୍। ଦାଏଲ୍ କେନ୍କେ ଅଛେ? ତାପରେ ଇଟା ହେଲା ଦାଏଲ୍, ଆଉ ଇଟା ତ ଭାତ୍ ରନ୍ଧା ହେଇଛେ। ଭାତ୍‌କେ ଛାନି ଦେଇଛୁଁ ଅଧା ଏଥି ସେଥି କରି, ଆଉ ଇଟା ଗୁଆରସେମି ଆଲୁ ଭଜା। ତ ଖାଇବାର୍ ପିଇବାର୍‌କେ ଇହାଦେ ଦେମୁ। ଦୁର୍ଗା ମା ପାଖେ ବଇଛନ୍। କେନ୍ତା? ହଁ, ଇହାଦେ। ଇ ବୁଆ, ତମର୍ ମାଇକେ ଚୋହରଉଛ, ମୁଇଁ ନାଇଁ ଖାଏଁ ଗୋ ହେନ୍ତାଟା। ରାନ୍ଧିଛେ ପଛେ ନାଇଁ, ଇ ବୁଆ, ପାଏନ୍‌କେ ଫେର୍ ଚୋହରଉଛ। ବୁଆ ଗୋ। ହଁ। ତାପରେ ଦେଖୁନ୍, ଇଟା ସନ୍ଧ୍ୟା ହେଇଗଲା, ଆଉ ସନ୍ଧ୍ୟା ଟାଇମ୍‌ରେ ଇଟା ମୁଇଁ ରନ୍ଧାବଢ଼ା କରୁଛେଁ। ଆଉ ଭାତ୍ ଦାଏଲ୍ ହେଲାନ, ପନିର୍ ବନାମି। ଆଉ ସକାଲର୍ ତୁନ୍ ତୁନା ବି ଟିକେ ଟିକେ ଅଛେ, ତ ହେଥିର୍ଲାଗି ବେଶୀ ଆଉ କିଛି ନାଇଁ ରାନ୍ଧେ। ଦାଏଲ୍‌ଟା ହେଇସାରଲାନ, ତାପରେ ପନିର୍ ତରକାରୀ କରମି। ତ ପନିର୍‌କେ ସବୁ କାଟି ଦେଇଥିଲି, ଆଉ ଇଟା ମୁଇଁ ଛାନି ଦଉଛେଁ। ଆଉ ତାପରେ ଇଟା ମସଲା ଇଟା କଷିକରି ରଖିଛେଁ, ମସଲା କଷିକରି ରଖିଛେଁ ବୋଲୁଛେଁ, ମସଲା କଷୁଛେଁ। ତାପରେ ପନିର୍‌କେ ଇଟା ମାନେ ହଲ୍ଦି ପାନି ପକେଇ ଦେଇଛେଁ, ଆଉ ଇଥି ଦେମି। ଆଉ ପିଆଜ୍ ଟିକେ ବି ଅଲଗା କରି ଛାନିକି ଥୁଇ ଦେଇଛେଁ ସେଟା। ଆଉ ପନିର୍ ତ ଏନ୍ତା ମାନେ ରାନ୍ଧଲେ ଭଲ୍ ଲାଗ୍ସି ସିମଲା ମିର୍ଚା ଟିକେ ଦେଲେ, ବାକି କାଁ କରବେ, ସିମଲା ମିର୍ଚା ନାଇଁ ଥାଇ, ତ ସେଥିର୍ଲାଗି ମୁଇଁ ସିମଲା ମିର୍ଚା ନାଇଁ ଦେବାର୍, ଆଉ ପିଆଜ୍ ଆଉ ପନିର୍ କରି ଖାଲି ବନାମି। ତ ଦେଖୁନ୍, ତାପରେ ହଲ୍ଦି ପାନି ଯେନ୍ ଦେଇକି ରଖିଥିଲି, ସେଟାକେ ରୁକି ଦଉଛେଁ ଏଥି। ଆଉ ମସଲାଟା ଭଲ୍ ଭାବେ ପୁରା ଭାଜି ହେଇଗଲାନ। ଆଉ ତାପରେ ଏଇଟା ରୁକିଦେମି, ଟିକେ ଭଲ୍ ଭାବେ ଫୁଟିଗଲା, ତାପରେ ଉତରେଇଦେମି। ଆଉ କାଜୁ ପେଷ୍ଟ ଟିକେ ଦେବାର୍ କଥା, ବାକି ମୋର୍ ପାଖେ ନାଇଁ ଥାଇ, କାଜୁଟା ସରିଯାଇଥିଲା, ମୁଇଁ ନାଇଁ ଦେଖି। ତ ଲେଟ୍ ହେଇଯାଇଥିଲା ନ ବେଲେ ହେଥିର୍ଲାଗି ଆଉ ନାଇଁ ମଗେଇନ, ହେନ୍ତେ ହିଁ କରିଦେଇଛେଁ। ତାପରେ ଏଇଟା ଫୁଟିଗଲା, ହେଇଗଲା, ଆଉ କିଛି ଇଥି ଆଉ ନାଇଁ ଦିଏନ ହେନ୍ତେ। ତ ଦେଖୁନ୍, ଆମର୍ ତରକାରୀ ପୁରା ହେଇଗଲା, କେତେ ବଢ଼ିଆ ଦିଶଛେ। ଆଉ ଟିକେ ସୁଖା କରମି ତେଲ୍, ଟିକେ ପାଏନ୍ ପାଏନ୍ ହେଇଛେ ତାଲି। ତ ଠିକ୍ ଅଛେ ଫ୍ରେଣ୍ଡ, ଆଜିର ଭିଡ଼ିଓକେ ଏଣ୍ଡ କରୁଛେଁ। Fearless.